ଫ୍ୟାକ୍ଟ୍ରି ଦରକାର ନାଇଁ ନା, ଯେନ୍ଟା ସାମାନ ରଖବାର୍ ଲାଗି ବି ଦରକାର ନାଇଁ ନା, କିଛି ଦରକାର ନାଇଁ ନା, ଠିକ୍ ଅଛେ? ତ ସବୁ ଆମେ ଯେନ୍ଟା କି ଆମେ ପ୍ରୋଭାଇଡ କରମୁ। ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନଙ୍କୁ ଆଉ ଗୋଟେ ନୂଆ ଭିଡ଼ିଓରେ ସ୍ୱାଗତ। ଇ ଭିଡ଼ିଓରେ ମୁଇଁ ଆପଣମାନଙ୍କୁ ବତାବି କି ଆପଣମାନେ ବିନା ପଇସାରେ ମାସେ କେନ୍ତା କରି 40,000 ତକ୍ ଯେନ୍ଟା କି ଇନକମ୍ କରିପାରବେ। ତ ଇ ଭିଡ଼ିଓରେ ପୁରା ଡିଟେଲ୍ସ ବତାମି। ଯଦି ଆପଣମାନେ ନୂଆ କରି ଆଇଛନ୍ ଆମର ଚ୍ୟାନେଲ୍କେ, ତାହେଲେ ସବସ୍କ୍ରାଇବ୍ କରିଦଉନ୍ ଆଉ ଭିଡ଼ିଓ ଭଲ ଲାଗଲେ ଲାଇକ୍ କରିଦଉନ୍। ତ ଚାଲ ଭିଡ଼ିଓକେ ଆରମ୍ଭ କର୍ମା। ତ ଫ୍ରେଣ୍ଡସ୍, ତ ବିନା ପଇସାରେ ଯେନ୍ଟା କି ଗୁଟେ ବିଜନେସଟେ ଆରମ୍ଭ କରି କରି ମୁଇଁ ଆପଣମାନଙ୍କୁ ଦଉଛେଁ, ଯେନ୍ଟା କି ମାସକେ ଆପଣମାନେ 40,000 ତକ୍ କେ ଇନକମ୍ କରିପାରବେ। ତ ଦେଖୁନ୍, ଗୁଟେ ବିଜନେସ୍ ଆରମ୍ଭ କରବାକେ ହେଲେ ଆମକୁ କିଛି ନା କିଛି ପେମେଣ୍ଟ ଦେବାକେ ପଡ଼ସି, କିଛି ନା କିଛି ଇନଭେଷ୍ଟମେଣ୍ଟ କରବାକେ ପଡ଼ସି। ହେଲେ ମୁଇଁ ଯେନ୍ ବିଜନେସଟା କହୁଛେଁ, ଆପଣମାନଙ୍କୁ କିଛି ବି ଇନଭେଷ୍ଟମେଣ୍ଟ କରବାକେ ନାଇଁ ପଡ଼େ, ବିନା ପଇସାରେ ଯେନ୍ଟା କି ଆପଣମାନେ ବିଜନେସ୍ ଆରମ୍ଭ କରିପାରବେ। ତ ସୋ ମୁଇଁ ଯେନ୍ଟା କି ପଏଣ୍ଟକେ ଆସୁଛେଁ। ତ ଆପଣମାନଙ୍କୁ କାଣା କରବାକେ ପଡ଼ଲେ ଯେନ୍ଟା କି ଆପଣମାନଙ୍କୁ ଇନଭେଷ୍ଟ କରାକେ ନାଇଁ ପଡ଼େ? ସୋ ଆପଣମାନଙ୍କୁ ଯେନ୍ଟା କି ରିସେଲିଂ କରବାକେ ପଡ଼ବା। ସିଧା କଥା ମୁଇଁ କହୁଛେଁ, ରିସେଲିଂ କଲେ ହିଁ ଆପଣମାନେ ଯେନ୍ଟା କି 40ରୁ 50,000 ତକ୍ ଇନକମ୍ ଜେନେରେଟ୍ କରିପାରବେ, ଯେନ୍ଟା କି ବିନା ପଇସା ଲଗେଇ କରି। ସୋ ଆପଣମାନଙ୍କୁ ଯେନ୍ଟା କି ପ୍ରଡକ୍ଟ ଦରକାର ନାଇଁ ନା, କିଛି ଦରକାର ନାଇଁ ନା, ସାମାନ ଦରକାର ନାଇଁ ନା, ଫ୍ୟାକ୍ଟ୍ରି ଦରକାର ନାଇଁ ନା, ଯେନ୍ଟା ସାମାନ ରଖବାର୍ ଲାଗି ବି ଦରକାର ନାଇଁ ନା, କିଛି ଦରକାର ନାଇଁ ନା, ଠିକ୍ ଅଛେ? ତ ସବୁ ଆମେ ଯେନ୍ଟା କି ଆମେ ପ୍ରୋଭାଇଡ କରମୁ। ତ ଆପଣମାନଙ୍କୁ କାଣା କରବାକେ ପଡ଼ବା? ସୋ ଗାଇସ୍, ତ ଆପଣମାନେ ଜାଣିଥିବେ ଯେନ୍ଟା କି ଆମର ପ୍ରିଣ୍ଟ ସାମାନ ମାନେ ସବୁ କିଛି ଅଛେ, ଯେନ୍ଟା କି କିଚେନ୍, ଓକେ, କିଚେନ୍, ପ୍ରିଣ୍ଟ ମଗ୍ ଆଉ ଟି-ସାର୍ଟ ସବୁ କିଛି ଏନ୍ତା ଅଛେ, ଠିକ୍ ଅଛେ? ଯେନ୍ଟା କି ମୋବାଇଲ କଭର ମାନେ ବି ସବୁ ଡିଟେଲ୍ସ ଅଛେ। ତ ଆପଣମାନଙ୍କୁ କାଣା କରବାକେ ପଡ଼ବା? ସେଟା ସେଲିଂ କରବାକେ ପଡ଼ବା ଆପଣମାନଙ୍କୁ, ଠିକ୍ ଅଛେ? ତ ସେଟା ସେଲିଂ କରବାକେ ପଡ଼ବା। ଆମେ ଯେନ୍ଟା କି ଆପଣମାନଙ୍କୁ ରିସେଲିଂ ପ୍ରାଇସ୍ ଲଗାମୁ, ଯେନ୍ଟା କି ଆପଣମାନେ ଆପଣଙ୍କର ପ୍ରଫିଟ୍ ଜୁଡ଼େଇ କରି ସେଲ୍ କରବାକେ ପଡ଼ବା। ଯେନ୍ତା କି ଏବେ ଗୁଟେ ଭାବି ନଉନ୍, ୱାଚ୍କେ ଆମେ ସେଲ୍ କରୁଛୁ ଯେନ୍ଟା କି ତମକୁ 200 ଟଙ୍କା, ଠିକ୍ ଅଛେ? ଆମେ ତମକୁ 200 ଟଙ୍କାରେ ଦେଲୁ ୱାଚ୍କେ, ଆପଣମାନେ ସେଟାକେ 400 ଟଙ୍କାକେ ଯେନ୍ଟା କି ବିକବେ, ଆଉ ସେନୁ ଯେନ୍ଟା କି ତମର ପ୍ରଫିଟ୍ କମାବେ। ତ ସେ ଭଳିଆ ଇନ ଯେନ୍ଟା କି ପ୍ରିଣ୍ଟ ଅନ୍ ଡିମାଣ୍ଡ ଯେନ୍ଟା କି ବହୁତ ତେଜରେ ଚାଲିଛେ, ଆପଣମାନେ ରିସେଲିଂ କରି କରି ମାସକେ ଇଜିଲି 40ରୁ 50,000 ତକ୍ ଇନକମ୍ ଜେନେରେଟ୍ କରିପାରବେ, ହେଲା। ସୋ କେନ୍ତା କରି ଦେଖୁନ୍, ଆପଣମାନଙ୍କୁ କାଣା କରବାକେ ପଡ଼ବା? ଇ ନମ୍ବରରେ ଏଖା ମତେ ମେସେଜ କରୁନ୍ କି ରିସେଲିଂ କରବାର ଅଛେ ବୋଲିକରି, ମୁଇଁ ଆପଣମାନଙ୍କୁ ଆମର ଗୋଟେ ଗ୍ରୁପରେ ଆଡ଼୍ କରିଦେବି। ସେ ଗ୍ରୁପରେ ଯେନ୍ଟା କି ସବୁ ପ୍ରଡକ୍ଟର, ଓକେ, ସବୁ ପ୍ରଡକ୍ଟର ଯେନ୍ଟା କି ପ୍ରାଇସ୍ ମାନେ ଆସିଯିବା, ହେଲା। ସବୁ ପ୍ରଡକ୍ଟର ପ୍ରାଇସ୍ ଆସିଯିବା, କେନ୍ଟା କେତେ ଆପଣକେ ଲାଗ୍ବା ସେ ପ୍ରାଇସ୍ଟା, ଆଉ ଆପଣ କେନ୍ତା କରି କଷ୍ଟମରକେ ସେନୁ ତମର ପ୍ରଫିଟ୍ ଲଗେଇ କରି ସେଟାକେ ସେଲ୍ କରବେ ଆଗକେ। ଯେନ୍ଟା କି ଆପଣଙ୍କ ସୋସିଆଲ ମିଡ଼ିଆ ଯେନ୍ ପ୍ରୋଫାଇଲ୍ ମାନେ ଅଛେ, ସେନ ସେୟାର କରିପାରବେ, ନାଇଁ ତ ଆପଣମାନେ ଫେସବୁକ୍ ଆଡ଼୍ ଚଲେଇ ପାରବେ, ଯେନ୍ଟା କି ଆପଣମାନେ ଆଡ଼୍ ଚଲେଇ କରି ଯେନ୍ଟା କି ସେୟାର କରି କରି ସେଲ୍ ଆନୁନ୍ ଆଉ ପଇସା କମଉନ୍। ଦେଖୁନ୍, ଯେନ୍ଟା କି ଗୁଟେ ଆମର କାଣା ରହିସି, ଯେନ୍ ପ୍ରଡକ୍ଟକେ ଆମେ ସେଲ୍ କରସାଁ ଯେନ୍ ଆମାଜନ୍ ଥ୍ରୁ, ରିସେଲିଂ, ସରି, ରିସେଲିଂ ତ ମୁଇଁ କହୁଛେଁ, ତ ସେଟା ଗୋଟେ ରହିସି ଯେନ୍ଟା କି ଆମକୁ କିଛି କମିଶନ୍ ମିଲସି, ହେଲା। ଯେନ୍ଟା କି 200 ଟଙ୍କା ସାମାନ ବିକଲେ 10ରୁ 20 ଟଙ୍କା ଏନ୍ତା ମିଲସି, ହେଲା। ଯେନ୍ଟା କି ଏଫିଲିଏଟ୍ ମାର୍କେଟିଂ, ଏଫିଲିଏଟ୍ ମାର୍କେଟିଂରେ 200 ଟଙ୍କା ସାମାନ ବିକଲେ 10ରୁ 5 ଟଙ୍କା ମିଲସି, ଏତେ ନା ମିଲସି, ହେଲା। ତ ଏଇଟା କାଣା, ଆମେ 200 ଟଙ୍କା ସାମାନ ବିକୁଛାଁ, ତାହେଲେ ଯେନ୍ଟା କି ଆମର ହାତକେ 70ରୁ 80 ଟଙ୍କା ପ୍ରଫିଟ୍ ଆସୁଛି, ଠିକ୍ ଅଛି। ତ ଆପଣମାନେ ଏନ୍ତା ପ୍ରଫିଟ୍ ବୁକ୍ କରି କରି ଯେନ୍ଟା କି ସେଲ୍ କରିପାରବେ। ଆଉ ଆପଣମାନଙ୍କୁ ଆମେ ଯେନ୍ଟା କି ବହୁତ କମ୍ ପ୍ରାଇସ୍ରେ ଦଉଛୁ, ପ୍ରୋଭାଇଡ଼ କରୁଛୁ, ମାନେ ଯେତେରେ ବନଉଛୁ ସେନୁ ଟିକେ ଯେନ୍ଟା କି ଚାର୍ଜିଂ ରଖିକରି ଆପଣମାନଙ୍କୁ ସେଲ୍ କରୁଛୁ। ତ ଆପଣମାନଙ୍କୁ ଯେନ୍ଟା କି କିଛି ବି ଟେନସନ୍ ନେବାର୍ ନାଇଁ ନା। କାଣା କରବେ, ଯେନ୍ଟା କି ଆପଣମାନଙ୍କୁ କୋରିୟର ଟେନସନ୍ ନେବାର୍ ନାଇଁ ନା, ଡେଲିଭରି କରବାର୍ ଟେନସନ୍ ନାଇଁ ନା। ସେଟା କେନ୍ତା ମୁଇଁ ଆପଣମାନଙ୍କୁ ବତଉଛେଁ। ଆପଣ ଅର୍ଡ଼ର ଆନଲେ, ଯେନ୍ଟା କି 200 ଟଙ୍କିଆ ପ୍ରଡକ୍ଟ ଆପଣ 300 ଟଙ୍କା କଷ୍ଟମରକେ କହିଲେ। ସୋ 300 ଟଙ୍କା କହିଲା ପରେ ଯେନ୍ ପ୍ରଡକ୍ଟ 200 ଟଙ୍କା ଥିବା, ସେ 200 ଟଙ୍କାକେ ଆପଣ ଆମକୁ ସେଣ୍ଡ କରିଦେବେ, ଠିକ୍ ଅଛି। ଆମକୁ ପଠାଲା ପରେ ଆପଣଙ୍କ ଟେନସନ୍ ଖତମ, ଆପଣଙ୍କ ପାଖେ 100 ଟଙ୍କା ପ୍ରଫିଟ୍ ରହିଲା, ଆପଣଙ୍କ ଟେନସନ୍ ଯେନ୍ଟା କି ଖତମ। ଆପଣ ଆଡ୍ରେସ୍ ଦେଇଦେବେ, କଷ୍ଟମର ଆଡ୍ରେସ୍ ଆମକେ, ଯେନ୍ଟା କି ଆମେ ହିଁ ଡେଲିଭରି କରିଦେବୁ, ଠିକ୍ ଅଛି। ଆପଣମାନଙ୍କୁ କିଛି ବି ଟେନସନ୍ ନାଇଁ ନା, ଖାଲି ସେଲ୍ କରବାର ଅଛି। ଆପଣମାନେ ଭାବୁନ୍ କି ଖାଲି ସେଲ୍ କେନ୍ତା କରବେ ସେଟା ଭାବୁନ୍, ହେଲା। ତ ଆପଣମାନେ ଇ ଭଳି ଯେନ୍ଟା କି ରିସେଲିଂ କରି କରି ବହୁତ ଇନକମ୍ ଜେନେରେଟ୍ କରିପାରବେ। ଆପଣମାନଙ୍କୁ କିଛି ବି ଟେନସନ୍ ନାଇଁ ନା, ଯେନ୍ଟା କି ଆପଣମାନେ ବସିକରି ଘରେ କରିପାରବେ ଏଇ ବିଜନେସଟା। ଆପଣଙ୍କର ଲାଗି ଲ୍ୟାପଟପ୍, ଡେସ୍କଟପ୍ କିଛି ଇନ ଦରକାର ନାଇଁ ନା। ଆପଣଙ୍କର ପାଖେ ମୋବାଇଲ ଅଛେ ତ ମୋବାଇଲରେ ହିଁ ଆରମ୍ଭ କରିପାରବେ। ସୋ ଆପଣମାନେ ଯେନ୍ଟା କି ହ୍ୱାଟ୍ସଅପ୍ ନମ୍ବରରେ ମେସେଜ କରୁନ୍ କି ରିସେଲିଂ କରବାର ଅଛି ବୋଲିକରି, ମୁଇଁ ଆପଣମାନଙ୍କୁ ଡିଟେଲ୍ସରେ କହିବି, ହେଲା। ଆଉ ମୁଁ ଡିଟେଲ୍ସରେ କହୁଛେଁ, ଯେନ୍ଟା କି ପ୍ରିଣ୍ଟ ଅନ୍ ଡିମାଣ୍ଡର ଯେନ୍ଟା କି ରିଟର୍ନ କେବେ ବି ନାଇଁ ଥାଏ, ହେଲା। ରିଟର୍ନ ଯେନ୍ ୱେବସାଇଟ୍ ମାନେ ଆପଣମାନେ ଦେଖିଛନ୍, ସେନ ରିଟର୍ନ ହିଁ ନାଇଁ ଥାଏ। ସୋ ଆପଣମାନେ ମନେ ରଖୁନ୍ କି ପ୍ରିଣ୍ଟ ସାମାନ ରିଟର୍ନ ନାଇଁ ଆସେ, ହେଲା। ତ ଆପଣମାନେ ଯେତେ ସେଲ୍ ଆନବେ ସେତେ ଭଲ୍, ଆପଣମାନେ ଯେତେ ପ୍ରଫିଟ୍ କମାବେ ସେତେ ଭଲ୍। ଆପଣ ଯେନ୍ଟା କି ନିଜର ପ୍ରଫିଟ୍ ନିଜେ ରଖୁଛନ୍, ତାପରେ ହିଁ ଆମକୁ ଯେନ୍ଟା କି କଷ୍ଟର ପ୍ରାଇସ୍ ଦଉଛନ୍, ଆମେ ସେଟାକେ ପଠଉଛୁଁ, ହେଲା। ତ ଆପଣମାନେ ଇ ବିଜନେସ୍ କରି କରି ବିଶ୍ୱାସ କରନ୍, ବହୁତ ପଇସା ଇନକମ୍ କରିପାରବେ। ଆଉ ଆପଣମାନେ ଫେସବୁକ୍ରେ ଆଡ୍ ଚଲାଲେ ବହୁତ ଇନକମ୍ କରିପାରବେ ସେଥିରୁ। ସୋ ଆପଣମାନେ ଯଦି ବିଜନେସ୍ ଆରମ୍ଭ କରବାକେ ଚାହୁଁଛନ୍, ରିସେଲିଂ ବିଜନେସ୍, ତ ଇ ହ୍ୱାଟ୍ସଆପ୍ ନମ୍ବରରେ ମେସେଜ୍ କରୁନ୍। ଆଉ ଗୋଟେ ଭିଡ଼ିଓରେ ଦେଖା ହେବା। Thanks for watching.